ହାଏ ଫ୍ରେଣ୍ଡ, ଜୁହାର, ରାଧେ ରାଧେ। ଦିବ୍ୟାଂଶୀ ସମ୍ବଲପୁରୀ ଭ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ତ ମୁଇଁ ଏଇଟା ବାହାରି ବୁହୁରା କରି ରେଡ଼ି ହେଇଗଲିନ। ଆଉ ଆମେ ଯାଉଛୁ ସପିଂ ଲାଗି। ତ କାଣା କାଣା ଆନମୁ ଯେ ଦେଖାମି, ଆଉ ଯାଉଛୁଟା ବି ପାରମି ବେଲେ ଭିଡ଼ିଓ ବନାମି। ତ ଦେଖୁନ୍ ଆଗକେ। V2, V2। ଖସରା ତ ଟିକେ। କଲର୍ ଦେଖିଦିଅ, ସ୍କାଏ କଲର୍, ସ୍କାଏ। ହାଁ? ଏଇଟା? ତାର୍ ଭିତରେ ଆଉ ଗୁଟେ ଅଛେ, ର ଦେଖଉଛେ। ଏଇଟା ପୁରା ମେରୁନ୍ ଟାଇପ୍ ର ଅଛି ଏଇଟା। ମୁଇଁ ଏଇଟା ବାଛିଥିଲି। ମା ଏଇଟା ପସନ୍ଦ କରୁଛନ୍। ଏଇଟା? ଏଇଟା ଦେଖିଲେ ଭଲ୍ ନାଇଁ ଦିଶବା ନା। ଇ ଗୁଟେ ଭଲ୍ ଲାଗୁଛେ। ଇଟା ଆଉ ଇଟା ସେମ୍ ଡିଜାଇନ୍ ଅଛେ, ଖାଲି କଲର୍ ଅଲଗା ଅଛେ। ସୁନ୍ଦରଗଡ଼ର ମିଶନ ଛକରେ ଯେନ୍ ଅଛେ V2, ହେଠାନ୍‌କେ ଯାଇଥିଲୁ ଆମେ ଇଟା ସପିଂ କରି। ତ ନିନି ଲାଗି ଫାର୍ଷ୍ଟ ବାଛଲୁ, ତାପରେ ଇଟା ବାବୁ ଲାଗି ବାଛଲୁ, ତାରପରେ ଭାଞ୍ଜି ଘର ଲାଗି ବାଛଲୁ, ତାପରେ କିନି ପିଙ୍କ ଆଉ ଇଟା ଯେନ୍ ଅଛେ ଗୁଟେ ୟେଲୋ ଟାଇପ୍ ର, ହେଇଟା ହିଁ ବାଛୁଥିଲେ। ବାକି ଆନବାରଟା ଅଲଗାଟା ଆନଲୁ, ଫିର୍ ବାଛଲୁ। ଆଉ ଇନୁ ନିନି ଲାଗି ତାମାନେ ଦେଖୁଥିଲେ ଏଟା ଫ୍ରକ୍ ଟେ, ବେଲେ ଫ୍ରକ୍ ଭାବୁଥିଲେ, ତାମାନେ ଟପ୍ ଥିଲା। ମତେ ପଚରୁଛନ୍ କି ଟପ୍ ବେଲେ କାଣା ବୋଲିକିରି। ଆରେ ଛୁଆମାନେ ଯେନ୍ ପିନ୍ଧସନ୍ ଉପରଟା ହେଟା କହିଲି ମୁଇଁ ତାଙ୍କୁ। ଆଉ ଏଇଟା ଛୁଆକରଟା କିନି ବଢ଼ିଆ ବଢ଼ିଆଟା ଥିଲା। ବାକି ବେଶୀ ସେ ବେଶୀ ଆନିକରି କାଁ କରବ, ଦିନାଦ ତ ତେରୁ ଛୁଆମାନେ ବଡ଼୍ ହେଇଯାଏସନ୍। ଫେର୍ ଭି ଆନିଛୁଁ ତାର୍ ଲାଗି। ଆଉ ଏଛିନି ଇଟା 6 ମନ୍ଥ ବାର୍ଥଡେ ତାର୍ ହେବା କିନି, ହେଥିର୍ ଲାଗି ଏଇଟା ତାର୍ ଲାଗି ଗୁଟେ ଫ୍ରକ୍ ଟେ ଅନା ହେଇଛେ। ଏଇନ ଭାଞ୍ଜି ମାନକର୍ ଲାଗି ବାଛୁଥିଲୁ, ଟପ୍ ନାଇଁ ମିଲୁଥିଲା ଭଲ୍ ଭଲ୍ଟା। ଫିର୍ ତେରୁ ବାଛି ବୁଛା କରି ଫିର୍ ଆନିଛୁଁ, ଯେନ୍ଟା ବି ଆନିଛୁଁ ଭଲ୍ ଲାଗୁଛେ ପୁରା। ବହୁତ ବାଛଲା ପରେ ପାଇଲୁ, ମାନେ କି ମ୍ୟାଚିଂ ନାଇଁ ହେଲେ ଗୁଟେ ଭଲ୍ ନାଇଁ ଲାଗେ ଯେନ୍ଟା ବି ଆନବ। ଏଇଟା ଗୁଟେ ପିଙ୍କଟା ଭଲ୍ ଲାଗୁଥିଲା ଯେ ତାର୍ ମ୍ୟାଚିଂର ପ୍ୟାଣ୍ଟ ନାଇଁ ହେଲା ଭଲ୍ଟା। ଆଉ ଭଲ୍ ଭଲ୍ଟା ବାକି ଆଦେ ଏଇଥିର୍ ଭିତର୍ ଆଡ଼ଟା ଗୁଟେ ଆନଲୁ ଯେ ଭାଞ୍ଜି ଲାଗି, ସେଟା ପୁରା ବହୁତ ସୁନ୍ଦର ଲାଗୁଛେ, ହ୍ୱାଇଟ୍ କଲର୍ ଅଛି। ଆଉ ତାପରେ ତ ପୁରା କଧରି ଗଲେନ ଏତେବେଲେ। ଆଉ ଇନ ତଲକେ ଆସିଥିଲୁ, ଏଇଟା ସେକେଣ୍ଡ ଫ୍ଲୋରରେ ଡ୍ରେସ୍ ମାନେ ଥିଲା ତ ତାପରେ ଏଇଟା ଆସିଥିଲେ ତ ମୁଇଁ ବି ଟିକେ ଆସିକିରି ଦେଖୁଥିଲି। ଆଉ ତାରପରେ ଆମେ ଘିନି ଘୁନା କରି ବାହାରି ଆଇଲୁ ଘରକେ, କାଏଁକି ନିନିକେ ଆମେ ଛାଡ଼ି କରି ଯାଇଥିଲୁ, ତ ବେଶୀ ଲେଟ୍ ତ କରି ନା ହୁଏ। ତାରପରେ ଆସିଲୁ ଆଉ ଲଞ୍ଚ କଲୁ। ତ ଲଞ୍ଚରେ ଆମର ଇଟା ସବୁ ବନିଥିଲା, ତାର ସାଙ୍ଗେ କିନି ଶାଗ୍ ବନିଥିଲା, ବେଲେ ତାପରେ ନାଇଁ ଖାନ୍ କିନି ବେଲେ ହେଥିଲାଗି ତାହାକୁ ନାଇଁ ଦେଇ ଇଟା। ଆଉ ଜହ୍ନି ଟିକେ କରିଥିଲି, ଆଉ ଇଟା ଦହି ବାଇଗଣ, ଦାଏଲ୍, ସଲାଡ୍ ଆଉ ଶାଗ୍ କରିଥିଲି। ଶାଗ୍ ତ ନାଇଁ ଖାନ୍ ବେଲେ ବାକିଟା ଦେଲି। ଆମର ନିନିର ଡ୍ରେସ୍ ଦେଖ କେନ୍ଟା ଆନଲୁ ଯେ, ଆଉ ଭଲ୍ ଲାଗୁଛେ କି ନି ଯେ କମେଣ୍ଟରେ ବତାବେ। ଆଉ ଏଇଟା ତ ଭଲ୍ ଲାଗଲା ବେଲେ ଏଇଟା ଆନିଛୁଁ। ଆଉ ଆମର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଆଉ କମେଣ୍ଟ କରବେ। କମେଣ୍ଟ କଲେ ଭିଡ଼ିଓ ବନାବାର୍‌କେ ଭଲ୍ ଲାଗ୍‌ସି। ଆଉ ଯେନ୍ ମାନେ ବି ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟେ କରବେ। ରହୁଛୁଁ, ରାଧେ ରାଧେ।